ଜୁହାର, ଜୟ ମା ମାଣିକେଶ୍ୱରୀ। ତମେ ବି ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଜି ମା ବାପା ବିଷୟରେ କିଛି କହେବାକେ ଯାଉଛେଁ। ତମନ୍‌କେ ଖରାପ ଲାଗିପାରେ, ଛୋଟିଆ ଭାଇକେ ଟିକେ କ୍ଷମା କରିଦେବ। ଦୁନିଆରେ ଯେତେ ବି ଅଛ, ନିଜର ମା ବାପାକେ ଦେଖିଛେଁ, ବହୁତ ଲୋକ୍ ମାରସ ବି, ହୁରସ, କେତେ କଥା କରସ, କେବେ ବି ନିଜର ମା ବାପାକେ ହେନ୍ତି ନାଇଁ କରବ। ଯଦି କରୁଛ, ସିଓର ତମକେ ନରକ ଦଣ୍ଡ ମିଲବାର, ତମକେ ବେଶୀ ପାପ ଲାଗବା, ଇଟା ସିଓର 100% କହି ଦଉଛେଁ। ନିଜର ମା ବାପା ଭଗବାନ ନୁ ବି ବେଶୀ ବଡ଼ଟା, ଭଗବାନ ବି ତୁଳନା କରିଛନ୍। ନିଜର ମା ବାପାକେ ଛାଡ଼ିଦେଲେ ଦୁନିଆରେ କିଛି ନାଇଁନ। ନିଜର ମା ବାପା ସର୍ବଶ୍ରେଷ୍ଠ, ଆମ ଜିଅନ୍ତା ଠାକୁର। ତ ନିଜର ମା ବାପାକେ ଯଦି ତମେ ନେଇଥିଲା ବ୍ୟବହାର କରୁଛ, ହୁରୁଛ, ମାରୁଛ, ଖୁବ୍ କଷ୍ଟ ଭୋଗବ ଆର୍ ତମର ଲାଇଫ୍ କେତେ ବରବାଦ ବି ହେଇପାରେ। ନିଜର ମା ବାପା ପୁରା ତାକର କଥା ସତ୍ ଲାଗ୍ସି, କେବେ ବି ଅନ୍ୟଥା ନାଇଁ, କେବେ ବି ନାଇଁ ଫିଟେ। ତମର ମା ଦେଖ, 10 ମାସ 10 ଗର୍ଭେ ତମକେ ଧରିକିନା, ତାପରେ ଏତେ କଷ୍ଟ ସହିକିନା ତମକେ ଇ ଦୁନିଆ ଦେଖି ପାରିଛେ। ନିଜର ମା ଲାଗି ଏକା ତୁମେ ତ ଦୁନିଆରେ ଦେଖି ପାରିଛ, ଦୁନିଆକେ ଆସିଛ, ଦୁନିଆ କାଏଁଟା ନିଜେ ଦେଖି ପାରୁଛ, ନିଜେ ବୁଝି ପାରୁଛ। ଯଦି ତମର ନିଜର ମା ବାପା ଇ ଦୁନିଆକେ ନାଇଁ ଆସିଥିତେ, ତମକେ ଜନ୍ମ ନାଇଁ କରିଥିତେ, ତମେ ଦୁନିଆକେ ଦେଖିଥିତ, ଦେଖି ନାଇଁ ପାରିଥିତ ନା। ତ ଟିକେ ଭାବ, ସେନୁ ଜନ୍ମ ହେଲା ପରେ ତମକେ କେତେ ସେବା କରିଛନ୍ ନିଜର ମା ବାପା, ବଡ଼ କରିଛନ୍, ସେମାନେ ନିଜେ ନାଇଁ ଖାଇକର୍ ତମକେ ଖୁଏଇଛନ୍, ବଡ଼ ମଣିଷ କରିକିନା ତମକେ ପାଠ୍ ପଢ଼େଇଛନ୍। ସେନୁ ସେମାନେ କେତେ ସପନ ଦେଖିଛନ୍। ନିଜର ବାପା ବି ଦେଖ, କେତେ ଖରା ତପେ ବୁଲିକିନା, ଏତେ କଷ୍ଟ କରିକିନା ନିଜର ପିଲା ଛୁଆକେ ବଡ଼ କରବି, ସପନ ଦେଖାବି, ପାଠ୍ ପଢ଼ାବି, ବିହା କରାବି, କେତେ ସପନ ସେମାନେ ଦେଖୁଛନ୍। ଟିକେ ଭୁଲ ପାଇଁ ତମର ନିଜର ମା ବାପାକେ ସପନକେ ପୁରା ଚୁରମାର କରିଦଉଛ, ନିଜର ମା ବାପାର ସପନକେ ଭାଙ୍ଗି ଦଉଛ ଆର୍ ନିଜର ମା ବାପାକେ ଏତେ କଷ୍ଟ ଦଉଛ, ଆଁଖେ ଲୁହ ବାହାର କରୁଛ, କେତେ ଦଣ୍ଡ ସିଓର ମିଲବା। ତମେ ବୁଝି ନାଇଁ ପାରବା, ନିଜର ମା ବାପା ପୁରା 100% ଭଗବାନ, ଜାନଲ କେଁ? ଇଟା ଧ୍ୟାନ ଦେଇଥିବ। ଆର୍ ମା ବାପା ଦେଖ, ତମେ ତ ଏବେ ବଡ଼ ହେଇଗଲ ନା ଜଷ୍ଟ, ଆର୍ ତମର ନିଜର ମା ବାପା ଆର୍ କେତେ ଦିନ ଜିଇଁବେ? ସେମାନେ ତ ଜଷ୍ଟ ବୁଢ଼ା ବୁଢ଼ୀ ହେଇସାରଲେ ନା। ତମର ଲାଇଫ୍ ଗଡ଼, ଯଦି ତମେ ମ୍ୟାରେଜ୍ କଲା ପରେ ବି ଯଦି ବିହା ହେଲା ବୋଲେ ନିଜର ମା ବାପାକେ ବି ସମାନ ନଜରେ ଦେଖବ, ନିଜର ସ୍ତ୍ରୀକେ ବି ସମାନ ନଜରେ ଦେଖବ। ମା ବାପା ତ ଆର୍ ଅଳ୍ପ ସମୟ ଜିଇଁବେ, ତାପରେ ସେମାନେ ତ ମରିଯିବେ, ସେମାନେ ସବୁଦିନ ଥିବେ କେଁ? ଇଟା ହିଁ ସବୁ ଲୋକନ୍ ନିଜର ମା ବାପା ସେବା କରବାଟା ବଡ଼ ପୁଣ୍ୟ କାମ ହେ। ଆରେ ତମେ ଏତ୍କି ଯଦି କରିପାରୁଛ, ତମର ଜୀବନ ପୁରା ସଫଲ। ତ ନିଜର ମା ବାପାକେ କେବେ ବି ହେନ୍ତି ନାଇଁ କରବ। କେତେ କଷ୍ଟେ ତମକେ ଦୁନିଆ ଦେଖେଇଛନ୍ ଦେଖ। ଇଟା ତ ଭାବ, ଯଦି ଭୁଲ କାମ କରିଛ, ସିଓର ତମକେ ଦଣ୍ଡ ମିଲବା। ମୁଇଁ ଇଟା ମିଛ୍ କଥା ନାଇଁ କହବାର୍। ଜୀବନ ଥିଲା ତକ୍ ନିଜର ମା ବାପାକେ ସେବା କର ଆର୍ ଠିକ୍ ସେ ରଖ, ତାର୍ ଯତ୍ନ ନିଅ। ଭିଡିଓ ଏତ୍କି ଥିଲା। ଆଗ୍କେ ଏନ୍ତା ଭଲ୍ ଭଲ୍ ଟପିକ୍ ଭିଡିଓ, ରିଏଲ୍ ଷ୍ଟୋରି, ଭଲ୍ ଭଲ୍ ଜ୍ଞାନ ନେଇକରି ଆସ୍ବି। ତ ଭାଇକେ ଟିକେ ସପୋର୍ଟ କର। ରହିଲି, ଜୁହାର, ଜୟ ମା ମାଣିକେଶ୍ୱରୀ।